ଦର୍ଶକ ବନ୍ଧୁ, ଆଜିର ଭିଡିଓରେ ଆମେ ଗୁଟେ ଧାନ ଚାଷର ବହୁତ ବଢ଼ିଆ ଟପ୍ ଭେରାଇଟିର ଗୁଟେ ମେଥଡଟେ ଆମେ ଆପଣଙ୍କୁ ଦେଖାବାର ଲାଗି ଯାଉଛୁଁ, ଯେନ୍ଟା କି କୁହାହଉଛେ DSR method ବୋଲିକିରି। ଦେଖୁନ୍, ଇ ମେଥଡଟା କେତେ କେତେ ଉପଯୋଗୀ ଏ, ଜଣେ ଚାଷୀ ଭାଇ ଜାନବାର ନିହାତି ଦରକାର ଏ। ଦେଖୁନ୍, କମ୍ ସମୟା ଭିତରେ କମ୍ ଖର୍ଚ୍ଚାରେ କେନ୍ତା କରି ଆମେ ଧାନ ଚାଷ କରିପାରମା, ଆର୍ ସେଟା ବି ମାନେ କିଛି ଟେକ୍ନିକ୍ ଯେନ୍ଟା କି ଉପଯୋଗ କରିକିରି ଆମେ ସବୁ ଆଗକେ ଚାଷକେ ଆନି ପାରମା, ଇ ମେଥଡ ଭିତରେ ରହିଛେ। ଇଟାକେ କୁହାହଉଛେ DSR method. ଇ ମେଥଡ କାଣା ଏ, କାଣା ସବୁ ଖାସ୍ ରହିଛେ, ଆଜିର ଭିଡିଓରେ ଆମେ ଆପଣଙ୍କୁ ଦେଖାବାର ଲାଗି ଯାଉଛୁଁ। ଇଟା ଯେନ୍ଟା କି ଜାନଲେ ଆପଣ ବି ଇ ଟେକ୍ନିକ୍କେ ବ୍ୟବହାର କରିକିରି ବହୁତ ବଢ଼ିଆ ଚାଷବାସ ଆପଣ କରିପାରବେ। ଧାନ ଚାଷରେ ବହୁତ ବଢ଼ିଆ ଆପଣ କମ୍ ଖର୍ଚ୍ଚାରେ ଆୟ କରିପାରବେ। ଆସୁନ୍ ପୁରା ଜାନମା DSR method କାଣା, କେନ୍ ହିସାବରେ ଇଟା କାମ କରୁଛେ, ପୁରା ଇ ଭିଡିଓରେ ଆମେ ଆପଣଙ୍କୁ ଦେଖାବାର ଲାଗି ଯାଉଛୁଁ। କୁରେପୁଲ ଟିଭିରେ ଆପଣଙ୍କୁ ସ୍ୱାଗତ। ପହଲା ହିଁ ଦେଖୁଥିଲେ ଚ୍ୟାନେଲକେ ଟିକେ ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍କେ ବଜେଇ ଦେବେ, ଯେନ୍ସି ବି ନୂଆ ଭିଡିଓ ଆମେ ଛାଡ଼ଲେ ଆପଣ ପହଲାରୁ ଦେଖିପାରବେ। ଆସୁନ୍ ଭିଡିଓଟାକେ ଷ୍ଟାର୍ଟ କରମା। ଦର୍ଶକ ବନ୍ଧୁ, DSR method ଯେନ୍ଟା, DSR ପ୍ରଣାଳୀ ବୋଲିକିରି କୁହାହଉଛେ, ଡାଇରେକ୍ଟ ସିଡିଂ ଅଫ୍ ରାଇସ୍। ଇଟା ଆପଣ ପୁରା ଇନୁ ଇଟା ଜାନି ପାରୁଥିବେ, ଡାଇରେକ୍ଟ ସିଡିଂ ଅଫ୍ ରାଇସ୍, ସିଧା ଧାନକେ ନେଇକିରି ଆମେ ଜମିରେ ବୁନବାରଟା। ଦେଖୁନ୍, ଇଟାକେ ଆମର ତର ବତର ପ୍ରଣାଳୀ ବୋଲିକିରି ବି କୁହାହଉଛେ, ବତର ପ୍ରଣାଳୀ ବି ବୋଲିକିରି ଆମର ଚାଷୀ ଭାଇମାନେ କହିଥିସନ୍, ଯେନ୍ଟା କି ସିଧା ଆମେ ଜମିରେ ନେଇକିରି ଧାନକେ ଡାଇରେକ୍ଟ ବୁନବାରଟା, ଡାଇରେକ୍ଟ ସିଡିଂ ଅଫ୍ ରାଇସ୍। ଦେଖୁନ୍, ଇତାର ହଉଛେ ଯୁଡ଼େ ପ୍ରଣାଳୀ, ଗୁଟେ ହେଲା ଶୁଖା ଆର୍ ଗୁଟେ ହେଲା କଞ୍ଚା। ଯେନ୍ଟା କି ଆମର ଶୁଖାକେ ଯେନ୍ଟା ଗୁଟେ ପହଲା ପ୍ରଣାଳୀ, ଯେନ୍ଟା କି ଖଡ୍ଡି ବୋଲିକିରି କହୁଛନ୍। ଇଟା ଖଡ୍ଡିରେ ଆପଣ ପୁରା ଜମିକେ ପ୍ରସ୍ତୁତି ଆଗରୁ କରିଥିବେ, ଆର୍ ସିଧା ପୁରା ମାଟି ଟାଣ ଥିବା, ଖରା ଖାଉଥିବା, ସେ ସମୟାକେ ଆମେ ଧାନ ବୁନି ଦେବାରଟା ଖଡ୍ଡି ଧାନ ତାମାନେ ବୁନା ଯାଏସି। ଇଥିରେ ଧାନକେ ଆମେ ପାଉଡର ଦେଇକିରି, କ୍ୟାପ୍ଟେନ ନାଇଁ ହେଲେ ଥିରାମ 1 କେଜିକ 2 ଗ୍ରାମ ହିସାବରେ ଆମେ ଇଟା ବିଶୋଧନ କରି ଦେଇକିରି ସେ ଧାନକେ ଆମେ ନେଇକିରି ବୁନିଦେମା। ପରେ ଯାଇକିରି ତ ଧାନ ହେଲା ପରେ ଯେତେବେଲେ ଧାନ ଆଗକେ ଆସିଯିବା, ତାରପରେ ଯାଇକିରି ଆମେ ଖତ ସାର ସବୁ ଦେବାର ବ୍ୟବସ୍ଥା କରବାରଟା, ଇଟା ହଉଛେ ଖଡ୍ଡି। ଆର୍ ଯେନ୍ଟା କି ହଉଛେ DSRରେ ଯେନ୍ଟା ଆସୁଛେ, ଯେନ୍ଟା କି ବତ୍ରି ପ୍ରଣାଳୀ ବୋଲିକିରି କୁହାହଉଛେ। ଦେଖୁନ୍, ଅନେକଟି ଆମର ଚାଷୀ ଭାଇମାନେ ବୋଲବେ ତ ଆଜ୍ଞା ଆମେ ବତ୍ରି ପ୍ରଣାଳୀରେ ଧାନ ବୁନୁଛୁ। ବତ୍ରି ପ୍ରଣାଳୀରେ ଧାନ ବୁନୁଥିଲେ ବି ସେଟାକେ ଯେନ୍ଟା ଅପଗ୍ରେଡ୍ କରାହେଇଛେ, ବିଶେଷଜ୍ଞ ଆଜ୍ଞାମାନଙ୍କର ହିସାବରେ କେନ୍ କେନ୍ ଜିନିଷଟାକେ ଅଧିକ ଆମେ ସେଥି ଆଟାଚ୍ କରିକିରି ଆର୍ ଟିକେ ଅପଗ୍ରେଡ୍ କରିଦେମା ସେ ବତ୍ରିଟାକେ, ସେଟା ହଉଛେ ଯେନ୍ଟା କି ଆମେ DSR ବୋଲିକିରି କହେମା। ଦେଖୁନ୍, ଇ ମେଥଡରେ ପହଲା ଦେଖୁନ୍ ଆପଣଙ୍କର ବିହନ ବିଶୋଧନ ଠାନୁ ପୁରା ଆମେ ଜମି ପ୍ରସ୍ତୁତି ଆର୍ ତାର ତାମାନେ ଡିଟେଲ ଯେନ୍ତା ହି ଆଗକେ ଘାସ ବି ନାଇଁ ହେବା, ଇ ସବୁ ଉପରେ ଆମକେ ଧ୍ୟାନ ଦେବାକେ ପଡ଼ିଥିସି। ପହଲା ଯେତେବେଲେ ଆପଣ ଦେଖୁନ୍ ଧାନକେ କାଣା କରବେ, ଧାନକେ ପହଲା ବିଶୋଧନ କରବେ, 10 ଲିଟର ପାନି 1 କେଜି ନୁନ୍ ନେଇକରି 8ରୁ 10 କେଜି ଧାନକେ ସେଥି ପୁରା ଭିଜେଇ ଦେବେ। ତାରପରେ ଏଥର ସବୁ ଧାନ ଭିଜି ସାରିଲା ପରେ ସେଟାକେ ଆର୍ ଥରେ ନୁନ୍ ପାନିକେ ଧୁଇ ଦେବେ। 10 ଲିଟର ପାନି 2 ଗ୍ରାମ ହିସାବରେ ଷ୍ଟ୍ରେପ୍ଟୋସାଇକ୍ଲିନ୍ ପୁରା ଘୁଲା ପାନି ବନେଇ ଦେବେ, 24 ଘଣ୍ଟା ବିହନକେ ସେଥିରେ ପକେଇ ଦେବେ। ତାରପରେ ଏଥର ବିହନ ସବୁ ବାହାରି ଆସବା, ଗଜା ହେଇଯିବା। ସେ ବିହନ ଇଟା ଆମର ତାମାନେ ପ୍ରସ୍ତୁତି ହେଇଗଲା DSR ମେଥଡର ଲାଗି। ତାପରେ ଦେଖୁନ୍ ଆମର ଜମି ପ୍ରସ୍ତୁତି, ଜମି ଯେନ୍ ଜାଗାରେ ଆମେ ପ୍ରସ୍ତୁତି କରୁଛୁଁ, ସେ ଜାଗାରେ ଆମକୁ କାଣା କରବାକେ ପଡ଼ବା? ଆପଣ ଶୁଖା ସମିଆରେ ଇଟା ନାଇଁ କରିପାରନ୍, ଇଟା ମାଟିର୍ ନିହାତି ବତର ଥିବାର କଥା। ଇ ମାଟିର୍ ବତର ଯଦି ନାଇନ ବୋଲେ ଆପଣଙ୍କର ଜମିରେ ଯଦି ପାନିର ସୁବିଧା ଅଛି ବୋଲେ ସିଧା ପାନି ଲଗେଇକିରି ମାଟିକେ ବତର କରିକିରି ଆପଣ ଆର୍ ସରକକେ ଆଶ୍ରା କରବାର ନାଇନ, ଆପଣ ସିଧା ତାମାନେ ବତର କରିନେବେ। ଦେଖୁନ୍, ଇଥିରେ ଯେନ୍ଟା କି ଆପଣ ପହଲାରୁ ତିନ୍ ଚାର୍ ଟ୍ରଲି ପୁରା ଗୋବର ଖତ ସିଧା ଆପଣ ଦେଇଦେବେ। ଇଟା ପୁରା ଗୋବର ଖତ ସବୁଆଡ଼େ ଇଟା ପୁରା ଦେଇଦେବେ ସମାନ କରି, ତଲ୍ ଉପର ଦୁଇ ତିନ୍ ପୁରା ଆପଣ କାଷ କରି ପାରବେ, ଜୁତି ବି ପାରବେ, କେତେ କେତେ ବଢ଼ିଆ ମାଟିର୍ ବତର ରହବାରଟା। ତାରପରେ ଏଥର ଇନେ ଆମେ କିଛି ସାର୍ ସବୁ ଦେବାକେ ପଡ଼ବା। ଆପଣ ଦେଖୁନ୍, DAP କିଛି ନାଇଁ ହେଲେ 40-45 କେଜି, ୟୁରିଆ 15 କେଜି, ପଟାସ 20 କେଜି, ଆଉ ରିଜେଣ୍ଟ GR 5 କେଜି, ଏତ୍କିଟା ଆପଣ ବାଧ୍ୟ ଇଟା ପୁରା ମାଟିରେ ମିଶେଇ ଦେବେ। ତାରପରେ ସବୁଆଡ଼େ ସମାନ କରି ସାରିଲା ପରେ ଆପଣ ଏଥର ଯେନ୍ ଗଜରାଲା ଧାନ, ଯେନ୍ ଧାନକେ ଆମେ ବିଶୋଧିତ କରିକିରି ଗଜରେଇକିରି ଛାଇରେ ରଖିଥିଲା, ସେ ଧାନକେ ଆନିକିରି ସିଧା ଏଥର ଆମେ ସିଧା ବୁନି ପାରମା। ଇଟା ଆପଣ 2ରୁ 3 ସେଣ୍ଟିମିଟର ଭିତରେ, ମାନେ 2-3 ଭିତରେ, ଇଟା ବେଶୀ ଭିତରକେ ଇଟା ଆପଣ ନାଇଁ ପକାବେ। ଇଟା ହେଇଗଲା ଆମର ପୁରା ତାମାନେ ବତରକେ ପଲେଇ ଆସଲା। ତାପରେ 2-3 ଦିନ ପରେ ଏଥର ଆମେ ଏଥିରେ କାଣା କର୍ମା? ପେଣ୍ଡିମେଥାଲିନ୍ 1 ଏକରରେ ଲିଟରେରୁ 1.5 ଲିଟର, ତାର ସାଙ୍ଗେ ସାଥୀ 100 ଗ୍ରାମ 1 ଏକରରେ ଲାଗ୍ସି। ଏତ୍କିକେ ଦୁହିଟାକେ ମିଶେଇକିରି ଇଟାକେ ଫେରଗା ଆମକେ ଝିଟବାର ବ୍ୟବସ୍ଥା କରବାକେ ପଡ଼ବା। ଏତ୍କି କରିଦେଲା ପରେ ଏଥର କାଣା ହେବା, ଲଟାର ଆଗକେ ଆପଣଙ୍କର ହେବାର ଆର୍ କୌଣସି ଚାନ୍ସ ନାଇଁ ଥାଏ। ତାରପରେ ଏଥର ଯାଇକିରି ଆମେ 21 ଦିନ ପରେ ଯାଇକିରି ଫେରଗା ଅପଗ୍ରେଡିଂ କର୍ମା। କି ଆମେ ଫେର୍ ସିଆଡ଼କେ କାଣା କର୍ମା, ଫେର୍ ଯେନ୍ତା କି ଆମର ପିଲ୍ ସାରର ଲାଗି ଆମେ ପ୍ରସ୍ତୁତି ହେଇପାରମା। ଇ ଯେନ୍ ମେଥଡ଼, ଇଥିରେ ଆପଣଙ୍କର ଆର୍ ବିହିଡ଼ା ନାଇଁ ପଡ଼େ। ଆପଣ ବିହିଡ଼ା ବି ଯଦି ଚାହିଁବେ, ବିହିଡ଼ା ବି କରିପାରବେ। ଇ ମେଥଡ଼କେ କୁହାହଉଛେ DSR method. ନିହାତି ଚାଷୀ ଭାଇମାନେ ଜାନିକିରି ଇଟାକେ ଉପଯୋଗ କରିକିରି ଖର୍ଚ୍ଚା କମ୍ କରିକିରି ଅଧିକ ସବୁ ଲାଭ ପାଇପାରବେ। ନିହାତି ଫେର୍ କିଛି ନୂଆ କଥା ଧରିକରି ଉପୁଲ ଟିଭିରେ ହାଜର ମୁଁ ଆଗକେ। ଆଜିର ଭିଡ଼ିଓକେ ଏଇଠାନେ ରଖୁଛେ ଦର୍ଶକ ବନ୍ଧୁ, ନମସ୍କାର।